ତ ଜୁହାର ଦର୍ଶକ ବନ୍ଧୁ, ପୁଣି ଏକ ନୂତନ ଭିଡ଼ିଓକୁ ସ୍ୱାଗତ ଆପଣମାନଙ୍କୁ ପି ଫାର୍ମିଂ ଚ୍ୟାନେଲରେ। ତ ଆଜି ଆଲୋଚନା କର୍ମା ଚାଷୀ ଭାଇମାନେ ଯେ ଲଟାମରା, ଆମେ ଲଟାମରା କେବେ ୟୁଜ୍ କର୍ମା, କେଉଁ ଲଟାମରା ଦେମା ଏବଂ କେତେ ପରିମାଣରେ ଦେମା, ଏକର ପ୍ରତି କେତେ ଲାଗ୍ବା, ସେ ବିଷୟରେ ଟୋଟାଲ ଆଲୋଚନା କର୍ମା। ତ ଆମର୍ ସାଙ୍ଗେ ମୂଲୁ ଶେଷ ତକ୍ ଯୁଡ଼ି ହେବେ। ତ ଦେଖୁନ୍, ଲଟା ହଉଛେ କେତନି ଗୋଟେ ସମସ୍ୟା, ଯେନ୍ଟାକି ଆମେ ରୁଆ ଧାନରେ ବି ଲଟା ଏବଂ ବୁନା ଧାନରେ ବି ଲଟା ହଉଛି। ଦେଖୁନ୍, ଏବେ ଲେବର ବି ବହୁତ କଷ୍ଟ ମିଲୁଛନ୍, ତ ସେଥିର୍ଲାଗି ଆମେ ଯୋଉ ମେଡିସିନ ମିଲୁଛି ଲଟାମରା ହେର୍ବିସାଇଡ୍, ସେଟାକେ ଆମେ ୟୁଜ୍ କର୍ମା, ଆମେ କମ୍ ଖର୍ଚ୍ଚରେ ଆମର୍ ଲଟାକୁ ନିୟନ୍ତ୍ରଣ କରିପାର୍ମା। ଦେଖୁନ୍, ଲଟାଟା ମୁଖ୍ୟ ହେଲା, ଦେଖୁନ୍, ଆମର୍ ଯଦି ଲଟା ହେଇଗଲା, ତାହେଲେ ଆମର୍ ଧାନ୍କେ ବହୁତ ପ୍ରେସର ହେସି। ଦେଖୁନ୍, ସେ ଲଟା ବି ପାଣି ଖାଏବା, ତାପରେ ଖରା ବି ଖାଏବା ଏବଂ ଗଛ୍କେ ବଢ଼ି ନି ଦିଏ, ଖାଦ୍ୟ ବି ସେ ଖାଏବା ସେ। ତ ସେ ଗଛ୍କେ, ଆମର୍ ଧାନ୍ ଗଛ୍କେ ଯେନ୍ ପ୍ରୋବ୍ଲେମ୍ ଆନ୍ବା, ତ ସେଥିର୍ ଲାଗି ଆମେ ଫାର୍ଷ୍ଟ କାଁ କର୍ମା, ଲଟା ବାହାରବାର୍ ଆଗରୁ ତାହାକେ ଆମେ ମାରିଦେମା, ଲଟା ଆଉ ହେଇ ନୁହେଁ। ତ ସେଥିର୍ ଲାଗି ଦେଖୁନ୍ ଚାଷୀ ଭାଇମାନେ, ଆମେ ଲଟାମରା ବିଷୟରେ କହେମା ଯେ ଆମେ ଫାର୍ଷ୍ଟ ଯେତେବେଲେ ଧାନ୍ ରୁଇ ଦେଇଛୁଁ, ଦେଖୁନ୍, କେନ୍ ପଦ୍ଧତିରେ ଦେବେ, କେନ୍ ଟାଇମ୍ରେ ଦେବେ। ଧାନ୍ ରୁଇଲା ପରେ ଆପଣମାନେ 4ରୁ 5 ଦିନ ଭିତରେ ଆମେ ଲଟାମରାକେ ୟୁଜ୍ କର୍ମା, ବହୁତ ବଢ଼ିଆ କାମ୍ ଦେବା। ତ ରୁଇ ସାରିଲା ପରେ ଦେଖୁନ୍ ଚାଷୀ ଭାଇମାନେ, 4ରୁ 5 ଦିନ ଭିତରେ ଆମେ ଲଟାମରା ମାରବାର୍କେ ଚେଷ୍ଟା କରବେ। କାରଣ ଯେତେବେଲେ ଲଟା ମାରବେ, ସେତେବେଲେ ପାଏନ୍ ଦେଖୁନ୍ ଏନ୍ତା 4 ଆଙ୍ଗୁଲ୍ ଥିବାର୍ କଥା ଆମର୍ ଜମିରେ। ଯଦି ଶୁଖା ଥିବା ବେଲେ ଲଟାମରା କାମ୍ ନି ଦିଏ, ରିଜଲ୍ଟ ଆମକୁ ନି ଆସେ। ତ ଆପଣମାନେ 4ରୁ 5 ଆଙ୍ଗୁଲ୍ ପାଏନ୍ ଥିବାର୍ କଥା ଆପଣଙ୍କର୍ ଜମିରେ, ତାପରେ ଆପଣମାନେ ଲଟାମରା ୟୁଜ୍ କରିପାରବେ। ତ ଇ ଲଟାମରା ମାରିଦେଲେ କାଁ ହେବା, ଆମେ ଆଉ ଲଟା ଆଉ ନୂଆଟା ନି ଆକରେ ନ। ଯେତେ ଧାନ୍ ଖାଲି ରହିଯିବା, ଲଟା ଯେନ୍ ଆକ୍ରିବାର୍ ଥିବା, ଯେନ୍ ଲଟା ଟିକେ ଟିକେ ରହିଯାଇଥିସି, ଦେଖବେ କାଦୋ କଲା ବେଲେ, ସେ ଲଟା ମାନେ ବି ଆଉ ବାହାରି ନି ପାରେ, ମରିଯିବେ ସେମାନେ। ତ ସେଥିର୍ ଲାଗି ଦେଖୁନ୍, ଲଟାକେ ନିୟନ୍ତ୍ରଣ କରବାର୍ ଲାଗି ଧାନ୍ ଚାଷ୍ରେ ବହୁତ ବଡ଼୍ ମୁଖ୍ୟ ଭୂମିକା ଆଏ। ଯଦି ଲଟା ହେଇଯିବା ବେଲେ ଆପଣ ଧାନ୍ ହେତ୍କି 100% ଧାନ୍ ପାଇ ନି ପାରନ୍। ତ ସେଥିର୍ ଲାଗି ଆମକୁ ଲଟା ମାରବାର୍କେ ହିଁ ପଡ଼ବା। ତ ଦେଖୁନ୍, ତ ଇଥିରେ ଦେଖୁନ୍, ଆମେ ଫାର୍ଷ୍ଟ ଆମେ କହେମା ଲଟାମରା। ଦେଖୁନ୍ ଯେ ସାଥୀ ହଉଛେ, ଦେଖୁନ୍, ଇଟା ହଉଛେ ବହୁତ ବଢ଼ିଆ କାମ୍ ଦଉଛେ, ସବୁ ଚାଷୀମାନେ ବହୁତ ବଢ଼ିଆ କାମ୍ ଦଉଛେ କହୁଛନ୍। ତ ସାଥୀ ଆପଣମାନେ ୟୁଜ୍ କରିପାରବେ ନା, କେନ୍ତା କରି ୟୁଜ୍ କରିପାରବେ ସାଥୀଟା? ଦେଖୁନ୍, ଆପଣମାନେ 1 ଏକର୍ରେ 80 ଗ୍ରାମ ଲାଗ୍ବା। ଆପଣମାନେ ବାଲି ସହିତ ବି ଏଟା ୟୁଜ୍ ମାରି ପାରବେ। ସାର୍ ଯେନ୍ତା ମାରସନ୍, ବାଲି ସହିତ 10 କେଜି ବାଲି ଆଣବେ ଏବଂ ସାଥୀ 80 ଗ୍ରାମର ସାଥୀ ହଉଛେ 1 ଏକର୍ରେ, ଆପଣମାନେ ତାକେ ସାନି କରି ସାର୍ ଯେନ୍ତା ଝିଟସନ୍ ଆପଣମାନେ ଝିଟି ପାରବେ। ନଚେତ୍ ଆପଣ ଯଦି ସାର୍ ସାଙ୍ଗେ ବି ଦେଇପାରବେ। ପହେଲା ଯେନ୍ କାଦୋ ସାର୍ ଦଉଛନ୍, ଫାର୍ଷ୍ଟ ଡୋଜ୍ ଦଉଛନ୍, ସେଥିରେ ମିଶେଇ କରି ବି ଆପଣମାନେ ଲଟାମରା ଦେଇପାରବେ, କିଛି ଅସୁବିଧା ନାହିଁ। ତ ସେକେଣ୍ଡ ହେଲା ରିପିଟ୍। ରିପିଟ୍ ବି ଜାଣିଥିବେ, ରିପିଟ୍ ବି ଆପଣମାନେ ଆସୁଛେ, ସେଟା 500 ml ଲାଗ୍ବା 1 ଏକର୍ରେ। ସେଟା ବି ଆପଣମାନେ ବାଲି ସହିତ ଆପଣଙ୍କର ଧାନ୍ରେ କ୍ଷେତରେ 1 ଏକର୍ ପ୍ରତି ଆପଣଙ୍କୁ 500 ଗ୍ରାମ ଲାଗ୍ବା। ସେଟା ଆପଣମାନେ ୟୁଜ୍ କରବେ, ବାଏଲ୍ ସାଙ୍ଗେ 10 କେଜି ବାଏଲ୍ ଆନିକରି ଆପଣମାନେ ସେଟା ଯେନ୍ତା ସାର୍ ମାରଲା ଭଳିଆ ମାରି ପାରବେ। ତ ଏଇ ଦୁଇଟା ଜିନିଷ୍ ହେଲା ବହୁତ ବଢ଼ିଆ କାମ୍ ଦଉଛେ। ଆପଣମାନେ ନିଶ୍ଚୟ ଲଟାକେ ଯଦି ମାରବାର୍କେ ଚାହୁଁଛନ୍, ଲଟାମରା ୟୁଜ୍ କରବେ, ତ ସାଥୀ ଏବଂ ରିପିଟ୍ ଏଇଟା ବହୁତ ବଢ଼ିଆ କାମ୍ ଦଉଛେ। ତ ଆପଣମାନେ ନିଶ୍ଚୟ ଏଟା ଟ୍ରାଏ କରୁନ୍ ଏବଂ ଆପଣଙ୍କର ଧାନ୍କୁ ସୁରକ୍ଷିତ ରଖୁନ୍। ତ ଆଶା କରୁଛେଁ ଭିଡ଼ିଓଟା ନିଶ୍ଚୟ ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା, ନିଶ୍ଚୟ ଲାଇକ୍ଟେ କରବେ, କମେଣ୍ଟ କରବେ, ସେୟାର କରବେ ଏବଂ ସବସ୍କ୍ରାଇବ୍ କରବେ। ବେଲ୍ ଆଇକନ୍ ନିଶ୍ଚୟ ଦବାବେ ନା, ଚାଷୀ ଇନଫରମେସନ୍ ଭିଡ଼ିଓ ହେଲା କିମ୍ବା ଚାଷବାସ ବାବଦରେ ଭିଡ଼ିଓ ଆପଣମାନେ ପାଇପାରବେ। ଜୟ କିଷାନ, ଜୟ ଭାରତ।